କାଏଁ ଛକା ନାଇଁ କି ବେଲେ ଯେ କହିଲେ। ହେନ୍ତା ବୋଲି କହିଲେ? ହଁ। ଇ ବା ଆମେ କେନ୍ତା କର୍ମୁ ସେ? ହେଁ? ଆମେ କେନ୍ତା କର୍ମୁ? ନା, କାମ ଯାର୍ କୁଟୁମ୍ ବୁଲାଲେ ସେ ରହେବ। ହାତରେ ବା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଅମିୟ ଆପଣଙ୍କୁ ସ୍ୱାଗତ କରୁଛେଁ ଆଜିର ଗୁଟେ ନୂଆ ଫ୍ରେଶ୍ ଭିଡ଼ିଓକେ। ତ ସାଙ୍ଗମାନେ, ଆଜି ଆମର୍ ଘରେ ମୂଳା ନିମନ୍ତ୍ରଣ ଦିଆ ହଉଛେ, ମୋର୍ ଭଉଣୀର ବିହାଘର ଅଛେ। ତ ମୁଇଁ ଇଟା ଗାଧି ସାରିଲିନ, ଅମିତ ଭାଇ ନି ଗାଧି ସାରିଥିଲେ, ପଛଆଡ଼େ ପଲେଇ ଯାଉଛେ। କାହିଁ ପଲଉଛେ ଭାଇ? ଚାଲୁନ୍ ଦେଖମା ଘରେ ସମସ୍ତେ କିଏ କିଏ କାଣା କାଣା କରୁଛନ୍। ସମସ୍ତଙ୍କୁ ମୁଇଁ ଦେଖାମି ଆଜି କିଏ କିଏ କାଣା କାଣା କରୁଛନ୍ ଯେ। ମୋର୍ ବଡ଼ମା ବରା ଛାନୁଛନ୍, ମୋର୍ ସାନମା ଇଟା ପିଠା ମଡ଼ା ନଉଛନ୍ ପୂଜା କରବାର୍ ଲାଗି। ଇଆଡ଼େ ନିନି ଉଠି ପଡ଼ଲାନ, ନିନି କାନ୍ଦୁଛେ। କାଁ ଲାଗି କାନ୍ଦୁଛୁ ବେଟା? ନି କାନ୍ଦ, ନି କାନ୍ଦ। ନିନିର୍ ମା ସବୁ ଚୋତା ଚୋତି କରୁଛନ୍। ଏଠାନେ ମୋର୍ ବାପା ଆଉ କାକା କରି କଥା ହଉଛନ୍। ପୂଜା ସାମାନ ସବୁ ରେଡ଼ି ହେଇଛେ, ପୂଜା ଆରମ୍ଭ ନି କରବାର୍ ତାଲି। ଇହାଦେ ମୁନା ଭାଇ ଆସିକରି ପହଞ୍ଚି ପଡ଼ଲାନ। କାଣା କାଣା ବେଗୁନା ଫୁଲ୍ କରିଦେଇଛେ ରେ, ବେଗୁନା ଛିଡ଼ବାର ଉପରେ ରେ ବାବୁ। ହଁ ଦେ, ବେଗୁନା ଛିଡ଼ବାର ଉପରେ। ଖୁଲ, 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 ଖୁଲ। କାଣା କାଣା ଭରି ଦେଇଛ ପ୍ୟାକ୍ କରି ବାବୁ, ବେଗୁନା ଛିଡ଼ି ଗଲାନ। ବାହାରକେ ହାତ କର। ଦୁଇ ହାତ କର ସିନା। ହେଁ ଦେଖ। ପୂଜା ଆରମ୍ଭ ହେଇଗଲାନ, ଚାଲୁନ୍ ଦେଖମା। କ୍ଷୀରାବ୍ଧିଦେବ୍ୟାଃ ତସ୍ୟାଃ ଦୁହିତରୋ ହତେଶ୍ୱରୀ ନାମ୍ନୀ ଜାତସ୍ୟାଃ ପାର୍ଶ୍ୱବ୍ୟୂହତୋ ବିବାହ ନିମିତ୍ତଂ ଅଦ୍ୟ ସୂତକ ମୁତକ ବୃଷ ବ୍ୟବହାର ପୂର୍ବକଂ ତନ୍ନିମିତ୍ତଂ ବରୁଣ ପୂଜା, ସଂକଳ୍ପ, ମାତୃପୂଜା, ବସୁଦେବ କର୍ମ, ଦେବ ପିତୃ ମାତୃ ନିମନ୍ତ୍ରଣ କର୍ମ, କର୍ମାରମ୍ଭ ଗୀତି ଇତ୍ୟାଦି ତାରବାର ଗ୍ରହ ନକ୍ଷତ୍ରାଣାଂ ଅମୃତମସ୍ତୁ। ସର୍ବେ ନବଗ୍ରହା ସମ୍ୟକ୍ ଆଗତା ଭବନ୍ତୁ। ଶୁଭଂ ଭବତୁ, ଶୁଭଂ ଭବତୁ, ଶୁଭଂ ଭବତୁ। ବୋଇଲେ ଏଇଟା ଆଇଛନ ଆମର ପିତୃଲୋକ ଆଇଲେ। ତାପରେ ସେ ମହାପ୍ରଭୁ ନିମନ୍ତ୍ରିୟା, ନିମନ୍ତ୍ରିୟା, ନିମନ୍ତ୍ରିୟା ସ୍ମଃ। ନମଃ ବ୍ରହ୍ମଣ୍ୟ ଦେବାୟ ଗୋବ୍ରାହ୍ମଣ୍ୟ। ଏବେ ରୋଷେଇବାସ ଲାଗି ପନିପରିବା କଟାକୁଟି ଚାଲିଛେ। ଅମିତ ଭାଇ ମଟର ଚନା ଛଡ଼ଉଛେ। ମୋର୍ ସାନମା ଶାଗ ବାଛୁଛନ୍। ଆଉ ଅର୍ଚ୍ଚନା ମ୍ୟାଡ଼ାମ୍ ଇଟା କାଣା କରୁଛ? କୋବି କାଟୁଛନ୍। ଗାଜରକେ ଚାଞ୍ଚିକରି ପକାବ। ହଁ। ମୋର୍ ବହନୀକେ ଆଜି କିହେ କାମ୍ ନି ବର୍ଗିବାର୍, ସେ ଖାଲି ପୁରା ବସିକରି ପୁରା ଖାଲି ଦେଖୁଛେ। ଆଜଠାନୁ 20 ଦିନ ପରେ। ଆଜଠାନୁ ଯେ ଶିଖୁଛୁ ଗେଷ୍ଟ ବନାବାର୍ ଲାଗି ଯେ। ନାଇଁ, ନାଇଁ, ଗେଷ୍ଟ ନି ହେବାର୍, ଗେଷ୍ଟ କାହିଁ ହେବା? ମୋର୍ ବହନୀ ଗେଷ୍ଟ ନି ହୁଏ। ଆଉ ମୁନା ଭାଇ ଯେ ଇଟା ରୋଷେଇ ବାସ ଦାୟିତ୍ୱରେ ଅଛନ୍। ହାଏ, ହାଏ ଟିକେ କରିଦିଅ। ହଁ। ରୋଷେଇ ବାସରେ ବସିଛନ୍। ଇଆଡ଼େ ବସେଇଛନ୍ ଗ୍ୟାସ୍ରେ। କାଣା ବସେଇଛନ୍? ଆମ୍ବିଳ ବସେଇଛନ୍, ସିଆଡ଼େ ପ୍ରେସର କୁକର୍ରେ ଡାଲି ବସେଇଛନ୍। ସବୁଆଡ଼େ ସବୁ କାମ୍ ଚାଲିଛେ। ଓମ୍ ସ୍ୱେଭ୍ୟୋ ନମଃ। ଆମେ ଚା ବି ନି ପିଇବାର୍ ଥିଲା। ବାୟସେଭ୍ୟୋ ନମଃ। ଓମ୍ କାକାୟ କାକାୟ ନମଃ। ସେ ସାଇଡ଼୍ ରଖିଦିଅ। ଚାହା ଟିକେ ବସଉଛେ, ପିମା। ଓମ୍ ଏହି ସୁଯଶଃ। ଆଉ ସିମଲା କେନ ରଖିଛ? ସିମଲା ଆନି ଦିଅ ଛାନବା। ସେ ଗାଜର ଗୁଜରା ଯାହା ଅଛେ ଛାନବାର ଜିନିଷ ମାନେ ସବୁ ଆନ ଏଠାନକେ। ସମସ୍ତେ ସମସ୍ତଙ୍କର କାମ ସାରିଲେନ। ଅର୍ଚ୍ଚନା ଏଇଟା ବାଇଗଣ କାଟୁଛନ୍ ତାଲି। ବାପା ଟିଫିନ କରୁଛନ୍। ପୁରା ସ୍ପେଶାଲ। ଅମିତ ଭାଇ ମୋବାଇଲରେ ଚାଲିଛେ। ଇଆଡ଼େ ଫେର୍ ନିଆଁ ପହଁଟା ହେଲାନ, ଗ୍ୟାସ୍ ଟିକେ କାମ ନି କଲା। ୱାଓ, ବାପରେ, ମସ୍ତ ହେଇଛେ ବୋ, ମୁନା ଭାଇ। Thank you. Yes, ପୁରା ଜବରଦସ୍ତ ବୋ। ମସ୍ତ ଥିଲା ବୋ। ଧନ୍ୟବାଦ ଭାଇ। Thank you, thank you. କାଁ ବୋଲି କହିଲେ? ଇଟା ନାଇଁ ରହେ, ବୃନ୍ଦାବନରେ ରହି ବୋଇଲେ। ଇ ବୁଆ, କେବେ ହେନ୍ତା ବୋଇଲେ? କାଁ ଛକା ନାଇଁ କି ବେଲେ ଯେ କହିଲେ। ହେନ୍ତା ବୋଲି କହିଲେ? ହଁ। ଇ ବୁଆ, ଆମେ କେନ୍ତା କର୍ମୁ ସେ? ହେଁ? ଆମେ କେନ୍ତା କର୍ମୁ? ନା, କାମ ଯାର୍ କୁଟୁମ୍ ବୁଲାଲେ ସେ ରହେବ। ହାତ ରେ ବୁଆ। ତମେ କେନ୍ତା କରବ? ମୁଇଁ ପପୁର ପାଖେ ରହିବି। ମୋର୍ ପାଖେ ରହ। ହଁ। ହାତ ରେ ବୁଆ। ମହାନ ମୁସ୍କିଲ ହେଲା ଇଟା। ହେଁ? ଇଟା ମହାନ ମୁସ୍କିଲ ହେଲା। କାଁ ବୋଲୁଛ ପିଲେ ସଭେ? ହେଁ? ଫସିଗଲା କଥା ରେ ବୁଆ ଇଟା। ଏବେ ଆମେ ଚାଲନୁ ମାମୁଁ ଘରକେ ମହୁଲା ନିମନ୍ତ୍ରଣ ନେଇ। ଆଇ ମାନେ ବନ୍ଦାସନ୍ ଭାଲି ଗୋ ବାପା। କିଏ? ଆଇ ମାନେ ବନ୍ଦାସନ୍। କିଛି ନାଇଁ, ବନ୍ଦାସନ୍। ବନ୍ଦାସନ୍। ମାମୁଁ ଘରନୁ ଫିରଲା ପରେ ମତେ ଟିକେ ବହୁତ ଟାୟାର୍ଡ଼ ଲାଗୁଥିଲା, ତ ବେଲେ ମୁଇଁ ଟିକେ ରେଷ୍ଟ ନେଇଥିଲି, ଶୋଇ ପଡ଼ିଥିଲି। ତ ଆଗକେ ଆଉ ଭିଡ଼ିଓ ନାଇଁ କରିପାରିଲିନ। ଆଜି ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗଲା ଯେ ଜଣାବେ କମେଣ୍ଟ ମାଧ୍ୟମରେ, ଆଉ ଲାଇକ୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଲାଇକ୍ ସବସ୍କ୍ରାଇବ୍ କଲେ ହିଁ ଆମକେ ଆହୁରି ଉତ୍ସାହ ଲାଗ୍ବା, ଆଉ ଆଗକେ ଭିଡ଼ିଓ ବନାବାର୍ ଲାଗି ଭଲ୍ ଲାଗ୍ବା। ଧନ୍ୟବାଦ।